ଆଜି ମତେ ଏନ୍ତା କାଣା ହେଲା ଯେ ଆମ ମାଉସୀ ଘର ଯିବାକେ ପଡ଼ଲା। ସୋ ହେଲୋ ଗାଇସ୍, ଜୁହାର, ଜୟ ମା ମାଣିକେଶ୍ୱରୀ। ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍‌କେ। ଫାଷ୍ଟ ଘରୁ ସାର୍ଟ ପିନ୍ଧି ପୁନ୍ଧା କରି, ଖାଇ ଖୁଆ କରି, ବେଗ୍ ନେ ମୋର୍ ସାର୍ଟ ପ୍ୟାଣ୍ଟ ଥିଲା ବେଲେ ବେଗ୍ ଧରି କରି ବସ୍ ଷ୍ଟପ୍‌କେ ଯିବା ଲାଗି ବାହାରିସି। ଆମ ଗାମର ସାକେ ଆସିକରି ରାସ୍ତା ନେ ବସ୍ ଷ୍ଟପ୍ ତକ୍ ଚାଲି ଚାଲି ଯାଉଥିସି ନା ବେଲେ, ଆମର୍ ପଡ଼ା ଦା ଗୁଟେ ବାଇକ୍ ନେ କରଲାପଡ଼ା ତକ୍ ଯାଉଥିସନ୍ ବେଲେ, ମତେ ଯିବୁ କେ ବଏଲେ, ମୁଇଁ ହଏ ବଲସି ଆର୍ ତାକର୍ ସାଙ୍ଗେ ବସ୍ ଷ୍ଟପ୍ ତକ୍ ବାଇକ୍ ନେ ଯାଇସି। अच्छा, ठीक है। ତାପରେ ମୁଇଁ ବସ୍ ଷ୍ଟପ୍‌କେ ଯେନ୍ତା ଆଏସି, ବସ୍ ବି ହେନ୍ତା ପଲେଇ ଆଏସି ବେଲେ ବସ୍ ନେ ବଗି କରି ଯେନ୍ ପାଖେ ତୁର୍କେଲ୍ ବ୍ରିଜ୍ ଟିକେ ଦବି ଥିଲା ବେଲେ ସେ ପାଖେ ବସ୍ ଟିକେ ସ୍ଲୋ କରି କରି ଯେନ୍ତା ସେନ୍ତା ପାହାର କରି କୁରା କରି ମୁଇଁ ସର୍ଗିଗୁଡ଼ା ଛକ୍ ନେ ଉତରିବାର ଥିଲା ବେଲେ ସେ ପାଖେ ବସ୍ ନୁ ଉତରି କରି ଦେଖସି ତ ଆମ ମଉସା ଛୋଟିଆ କାମ ଲାଗି ସର୍ଗିଗୁଡ଼ା ନେ ଥିସନ୍ ନେ ବେଲେ ସେମାନକର୍ ସାଙ୍ଗେ ବାଇକ୍ ନେ ବଗି କରି ବୋଡ୍ଡାକେ ପାହାର କରି କୁରା କରି, ଏକ୍ଚୁଆଲି ଦୁର୍ଗା ପୂଜା ହଉଛେ ବଲେ ଆମ ମାଉସୀ ଘରକେ ଆଇସି। ବୋଡ୍ଡା ନେ ଦୁର୍ଗା ପୂଜା ହଉଛେ ଯେ ସେନେକେ ଦେଖି ଯିବା ଲାଗି ପିଲାମାନକର୍ ସାଙ୍ଗେ ମିଶି କରି। ତାପରେ ବୋଡ୍ଡା ବ୍ରିଜ୍ ପାହାର କରି କୁରା କରି ବାଇକ୍ ନେ ଦୁଇ ଲୋକ୍ ପଲେଇ ଆଇସୁଁ ଘରକେ। ମୋର୍ ବ୍ଲଗ୍ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଆର୍ ସବସ୍କ୍ରାଇବ୍ କରବା ନାଇଁ ଭୁଲବ।